ଆଜି ତ ମୋର୍ ଆଙ୍ଗୁଠଟା ପୁରା କଟୁ କଟୁ ବଞ୍ଚିଗଲା। So guys, welcome back to my mini vlog. ତ ଆଜି ମୁଇଁ କ୍ଲାସ୍‌ରୁ ଫିରଲା ବେଲେ ଦେଖସି ଯେ ମୋର୍ ବ୍ଲାକ୍ ଘୋଡ଼ା ପୁରା ଧୁଇଲ୍ ଧୁଇଲ୍ ହେଇଯାଇଥିସି। ତ ଗାଇସ୍, ଇନୁ ମୁଇଁ ଘରକେ ପଲେଇ ଆଏସି। ଆଉ ଚେନ୍‌ରେ ଚେନ୍ କ୍ଲିନର ଟିକେ ଦେଇକରି ସଫା କଲା ବେଲେ କପଡ଼ାରେ କପଡ଼ା ସହିତ ମୋର୍ ଆଙ୍ଗୁଠଟା ବି ଫସି ଯାଏସି। ଇ କପଡ଼ା କେନ୍ ହିସାବରେ ଫସିଛେ ଦେଖ, ମହା ମୁସ୍କିଲରେ ପୁରା ଘିଚି ଘିଚି ବାହାର କରସି। ଯେନ୍ତା ହେଇଥିଲା, ମୁଇଁ ଭାବୁଥିଲି ମୋର୍ ଆଙ୍ଗୁଠ ଛିଡ଼ି ଗଲା ବୋଲି। ଭାଗ୍ୟ ଭଲ୍, କପଡ଼ାରେ ଫସିଥିଲା ବୋଲି ଖାଲି ମଲା ରକତ ବସିଛେ। ତୁମେ ଇଟା ନା ଭାବ କି ମୁଇଁ ଆର୍ ଗାଡ଼ି ଧୋଇ ନାଇଁ ଯାଏ। ଏନ୍ତା ହେଇକରି ଫିର୍ ଭି ମୁଇଁ ପଲେଇ ଆସି ଇନକେ। ଚେନ୍ ଥି କପଡ଼ା ଫସିକରି ଚେନ୍ ପୁରା ଢିଲା ହେଇଯାଇଥିସି ବୋଇଲେ ଟାଇଟ୍ ଟିକେ କରାସି। ତାର ବାଦ ଗାଡ଼ି ଧୋଇବାର ଭି ଷ୍ଟାର୍ଟ କରିଦେସନ୍। Siga moviendo la mata, movete matita, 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 movete matita. Se mueve para, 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 se mueve para.